ଆଚ୍ଛା। ତମେ ନାଇଁ ଆସି କହୁଛ। ତ ମୁଇଁ ଓଡ଼ିଆ ଇଣ୍ଡଷ୍ଟ୍ରି ସାଙ୍ଗେ ମୁଇଁ ପ୍ରଥା ସିନେମାଟା ଯଦି ହିନ୍ଦୀ ପ୍ରଥା ଯେନ୍ କରିଛ, ମୁଇଁ ତମକୁ ଗୋଟେ କଥା କହୁଛେ, ତମେ ମତେ ପ୍ରଥାରେ ଗୋଟେ ରୋଲ ଟେ ବି କରବା ଲାଗି ଡାକୁଥିଲ, ମୁଇଁ କାଁ ହେଲେ ନାଇଁ କରି ଜାଣିଛ? କହୁନ୍। କାଁ ହେଲେ ନାଇଁ କରି ଜାଣିଛ? କାଁ ହେଲେ ନାଇଁ କରି, ତମେ କୁହ ମତେ। ଆପଣ କହୁନ୍ କାଁ ହେଲା ଯେ ନି କଲେ? ମୁଇଁ ଯେତେବେଲେ ଡାକୁଥିଲି ମୋର ଦାଦା ହିସାବ ନେ, ମୋର ଯଦି ଦାଦା ହିସାବ ନେ। ଆମେ ପର୍ସନାଲି କଥା ହେମା। ମୁଇଁ ଏଥିଲାଗି ନାଇଁ କରି ଯେ ମୁଇଁ କହିଛି, ମୁଇଁ ତମକୁ କାଣା ସମସ୍ତଙ୍କୁ କହିଛେ ଯେ ମୁଇଁ ନ୍ୟାସନାଲ ଷ୍ଟାଣ୍ଡାର୍ଡର ମେକିଂ ଯେତେବେଲେ ତକ୍ ଓଡ଼ିଆ ସିନେମାରେ ଯିଏ ବି ନାଇଁ କରେ, ମୁଇଁ ତାର ସାଙ୍ଗେ କାମ ନାଇଁ କରେ। ହେଥିଲାଗି ସମସ୍ତେ ମତେ ରାଗି ଯାଇଛନ୍ ଓଡ଼ିଶାର ଡାଇରେକ୍ଟର ମାନେ, ବୁଝିପାରୁଛ? ତାହେଲେ ପ୍ରଥା କାଣା ନ୍ୟାସନାଲ ଲେଭେଲର ସିନେମା ନି ଥିଲା ଯେ ଆପଣଙ୍କୁ ନି ଲାଗଲା ଗୋଟେ ବହେନ କେ? ଏଛେନ୍ ଶୁନ, ମୁଇଁ ହେଥିଲାଗି କହବାର୍ କେ ନାଇଁ ଚାହବାର୍। ମତେ ଟ୍ରେଲର ତମେ ଦେଖେଇଥିଲ ଡାକିକିରି? ଟ୍ରେଲର ମତେ ତମେ ଦେଖେଇଛ ଡାକିକିରି? ମୁଇଁ ତମକୁ କହିଛେ ନ୍ୟାସନାଲ ଷ୍ଟାଣ୍ଡାର୍ଡର ହେଇଛେ ବୋଲି ମୁଁ କହିଲି ତମକୁ? ନାଇଁ କହି ନା? ମୁଇଁ ନାଇଁ କହି। ମତେ ନାଇଁ ଲାଗଲା ନ୍ୟାସନାଲ ଷ୍ଟାଣ୍ଡାର୍ଡର ଟ୍ରେଲର ହେଇଛେ ବୋଲିକିରି। ଏଛେନ୍କା ବି କହୁଛେ ମତେ ନାଇଁ ଲାଗଲା। ତ ମୁଇଁ କାଣା କରିପାରମି ସେଥିରେ? ମତେ ତମେ ପିଟବ ନା ଭଲ କହ ବୋଲିକିରି? ଠିକ ଅଛେ, ଠିକ ଅଛେ। ଆପଣଙ୍କୁ ନି ଲାଗଲା, ସେଥିଲାଗି ଆପଣଙ୍କୁ ଭଲ ନି ଲାଗଲା। ବହୁତ ଜଣକେ ଭଲ ନି ଲାଗିଥିବା। ମୁଇଁ ହେ ଜିନିଷଟାକେ ମାନୁଛେ, ମୁଇଁ ଆଡମିଟ କରୁଛେ। ମତେ ଦମନ ଲାଗିଥିଲା, ମତେ ଇଟା ଲାଗିଥିଲା କାଣା କି, ପ୍ରତୀକ୍ଷା।